ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କୁ ବହୁତ ଭଲ୍ ଜିନିଷଟେ କହେମି। ଆପଣମାନେ ମନ୍ ଦେଇକରି ଶୁନୁନ୍, ମୋର୍ ଭିଡିଓକେ ଦେଖୁନ୍। ଆଉ ଆପଣମାନଙ୍କୁ ମୁଇଁ କହେମି, PM କିଷାନ 19 ନମ୍ବର ଇନଷ୍ଟଲମେଣ୍ଟରେ 38,000 ପାଏବେ ବୋଲି ମୁଇଁ କାଁ କରି ଲେଖିଛେଁ ଥମ୍ବନେଲରେ, ଆପଣମାନେ ଜାନିପାରୁଥିବେ। ଆପଣମାନଙ୍କର୍ ଲାଗି ବହୁତ ବଡ଼ ଖୁସି ଖବର ଦିନ ହେଲା। ଆପଣମାନେ ଯଥାଶୀଘ୍ର ଯେନ୍ ଆପ୍ରୁଭାଲ୍ ଯେନ୍ ଯେନ୍ ମାନଙ୍କର୍ଟା ନାଇନ, ନାହିଁ 2019ର, ସେମାନେ ବ୍ଲକ୍ ଯାଇକରି କୃଷି ଅଧିକାରୀ ସାର୍ ସାଙ୍ଗେ ଦେଖା କରୁନ୍ ଆଉ ଆପଣମାନଙ୍କର୍ କିସ୍ତି ଯେନ୍ ପେଣ୍ଡିଂ ଥିବା PM କିଷାନର, ସେଟା ଯଥାଶୀଘ୍ର ପାଏବେ। ଆଉ ଆପଣମାନେ କିଛି ଚିନ୍ତା କରବାର୍ ନାଇନ। ଓଡ଼ିଆ ନ୍ୟୁଜ୍ ବାଲା ସବୁବେଲେ ରିଏଲ୍ ଅପଡେଟ୍ ମାନେ ଦଉଥିବା। ଓଡ଼ିଆ ନ୍ୟୁଜ୍ ବାଲା ଆପଣମାନଙ୍କର ସାଥିରେ ଅଛି। ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ବିଲ ଗୁଟେ କରିଥଉନ୍। ଆଉ ଆପଣମାନଙ୍କୁ ମୁଇଁ କାଣା କହେମି ସାଙ୍ଗମାନେ, ଏତ୍କି ଥିଲା ମୋର୍ ଛୋଟିଆ ଇନଫରମେସନ୍ଟେ। ଆପଣମାନେ ଆପ୍ରୁଭାଲ୍ କରବାର୍ ଲାଗି ହେଲେ କୃଷି ଅଧିକାରୀ ନିକେ ଯାଇକରି ଆପଣମାନେ ଗୁଟେ କମ୍ପ୍ଲେନ୍ଟେ ଦଉନ୍ ଯେ ସାର୍, ମୁଇଁ ଏନ୍ତା ଏନ୍ତା ହେଇଛେ, ମୋର୍ ନାଇଁ ପଡ଼ବାର୍ ପଇସା ବୋଲି। ସେମାନେ ବହୁତ ଜଲ୍ଦି ଆପଣମାନଙ୍କର୍ଟା ପେମେଣ୍ଟ ପୁରା ଛାଡ଼ବାର୍କେ ପୁରା ହେଇଯିବେ, ପୁରା ଦେବେ ପେମେଣ୍ଟ, ହେଲା। ଚିନ୍ତା କରବାର୍ ନାଇନ। ଆପଣମାନେ ମୁଇଁ ଯେନ୍ତା କହୁଛେଁ ହେନ୍ତା।